ନମାମି ମା ଭଣ୍ଡାର ଘରଣୀ। ବୁଆରେ, ମୋର୍ ଜୀବନ ଏନ୍ତି ଧାନ କଟା ନି ଦେଖିଥି। ଭୋକ୍ କେ ମୋର୍ ଜୀବନ ଥରମର ହେଇଗଲା। ଆନ୍, ଆନ୍, ଭାତ ଦେ। ଥୋ, ଥୋ, ବାକି କବାର ପଛେ କରବୁ। ଓହୋ ରେ ମୋର୍ କମିଆ ରଜା, ଲାଜ୍ ସରମ୍ ଥିତା ହେଲେ ବସିକରି ଗଡ଼ ଗଡ଼ ନି ଗିଲତୁ। ତ ଫୁଟଲା କିନା ନି ଦିଶବାର୍, ଏବେ ହୁତି ଯିକରି ଉଠତେ ଯେ। ମୋର୍ ଏକା ଫଟା କମ୍ ନା, କାଏଁ ଯୋଗେ ଇ ମନୁଷ୍ କେ ହାତ ଧରଲି ଯେ, ଖାଲି ଘରେ ବସୁଛେ ଆର୍ ଗଡ଼ ଗଡ଼ ଗିଲୁଛେ ନା। ସାରା। ଆ, ଭାତ କାଢ଼ି ଦଉଛେ, ଖାଇବୁ। ସାରା। ଆଜ୍ ବି କଚୁଡ଼ ଦେଲ୍ ଭାତ। ନି ଖାବାର୍ ମୁଇଁ ଏମିତି ଦେଲ୍ ଭାତ। ବୁଆ ଗୋ, ମୋର୍ ଶାଗ୍ ବାଖନୁ କମି ଯାଉଛି ଯେନ୍ ଭଲିଆ, ଆନୁଛୁ ହାଟକେ ହାଟ ଝୋଲା ଝୋଲା ଶାଗ୍ ଡାଲ୍। ଘରେ ମଚା ହେଇଛେ ଉଚା, ମଚା ତଲ୍ ଛୁଚା। ଚଟିଆ ଶୁନଲେ ଉପରି ମରବା, ସେଥି ନା କେତେ ବଛା ନିଛି। ଯା ଢାଲି, ମୁଇଁ ନି ଖାଏ। ବସିକରି ଖଉଛେ, ଶାଗ୍ ବାଖନୁଛେ, ହିନସ୍ତିଆ, ଧର୍ ଖା। ବାଃ! ଶାଗ୍ ବାଖନୁ ଲାର୍ ଯାଉଛୁ ତ, ଯା, ବନେ କର ଯା। ବେଲ୍ ବସାକେ ଏବୁନୁ, ତୋକେ ହେ ଦାଲ୍ ଭାତ ଏକା ଦେବି। ଦା, ଜୁହାର ଦା, ଜୁହାର। ଜୁହାର, ଜୁହାର। 5ଟା ବିସ୍କୁଟ ଦେ। ହଁ, ବିଦେଶୀ, କେବେ ଆସଲୁ? ମୁଇଁ ତ ଦାଦା କାଏଲ୍ ଆସଲି। ଯେ ଦାଦା, ଘରେ ବୋଉ ରନ୍ଧା ରୁନ୍ଧି ନି କରବାର୍ ନାକି? ଇ ମେଧାନ୍ତି ବିସ୍କୁଟ ଘିନି ଆଇସ ଯେ। କାଣା କହେବି ରେ ଭାଇ, ନି କହନା। ହଁ। ମେଝି ଖାଲି ଦେଲ୍ ଭାତ, ଦେଲ୍ ଭାତ ରାନ୍ଧି କରି ଦଉଛେ। ମାଛ୍ ମୁସ୍ ଖାନା ହଉ ବୋଲି କହିଲା କି, ଦେଖୁନୁ, ପଛଆଡ଼େ କେନ୍ତା ଲଗଡ଼େଇ ଦେଇଛେ ଦେଲ୍ ଭାତ କିଛି। ସତ୍ କଥା। ହେ? ଯେ ତମେ ଏବେ କାଇଁ ସେ ଯାଉଛ ଦାଦା ଏଟା? କାଇଁ ଯିବି, ଗାଇ ଯିବି ଆରୁ। ହଁ, ହଁ, ଠିକ୍ ଅଛି, ହଁ। ଆସୁଛେ। ଦଦା, ତମର ଦୋକାନେ ଖାଲି ବିସ୍କୁଟ ଭରିଥିବ ନା? ହଁ, ହଁ। ହେ ଦେଖ, ତାର ମେଝି ସାଙ୍ଗେ ଗୋଇଲ ଲାଗି କରି ହେ ଦଦା, ଆଜ୍ ବି ବିସ୍କୁଟ ଘିନି ଆସୁଛେ ନା ପର ଲାଗୁଛେ। ଘରେ ଝଗଡ଼ା ହେଇଥିବା। ସତ୍ କଥା ନା ଦେଖ। ହଁ, ହଁ। କେନ୍ ଦାଦା, ଆଜ୍ ବି ବିସ୍କୁଟ ଘିନି ଆସିଛୁ ନା କେଁ? ଏଇ ହଜମୁଲା ଗୋଟେ ଦରକାର ଅଛି। ହଜମୁଲା ଗୋଟେ ଦିଅ। ବାଃ, ଦଦା, ଆଜ୍ ମକେ ଲାଗୁଛେ ତମର ଘରେ ଆଜ୍ ଆଇଁଷ ବିଷ ହେଇଥିବା ପରା ଲାଗୁଛେ, କାଁ ବୋଲସି? ହଁ ୟାର, ମୁଇଁ ଟୋଟି ତ ଘିଚିଛେ ନା। କାଏଲ୍ ତୁଇ ନି ଖାଇ କେନ୍ତା ଦଦା? ହେତିର୍ ଲାଗି ଆମ ବୋଉ ଆଜ୍ ତୋର୍ ଲାଗି ମାଂସ ରାନ୍ଧିଥିଲା। ଧେତ୍, ତାର ଦଦା ଆସିଥିଲା ବୋଲିକରି ଚିକେନ କରିଥିଲା। ହଁ, ହଁ। ନେଲେ କଞ୍ଜୁସ ମିଶି କରସି କେଁ? ସବୁ କମାଲା ପଇସାକେ ଛଞ୍ଚି କରି ରଖିଛି। ମକେ ଲାଗୁଛେ ଦଦା, ତମର ଘରକେ ଲୋକ୍ ବାକ୍ ଆସଲେ ଏକା ଆମ ବୋଉ ରାନ୍ଧି କରି ଦଉଛେ ମାଛ୍ ମୁସ୍, ଜାନଛୁ? ବୁଝଲୁ ଦଦା, ମୋର୍ ଠାନେ ଏକ ନମ୍ବର ଆଇଡିଆ ଗୋଟେ ଅଛି। ତୁଇ ଯଦି ମୋର୍ କଥା ମାନବୁ, ମାର୍ ଡେଲି ମାଛ୍ ମୁସ୍ ଝାଡ଼ବାଟେ ଗ୍ୟାରେଣ୍ଟି। ସତ୍ କହୁଛୁ କେଁ? ହଏ। ତାହେଲେ କହ ତ। ବୁଝଲୁ ଦଦା, ତୋର୍ କନିଆ ନି କେଁ, ତାର୍ ଲୋକ୍ ବାକ୍ ମାନେ ଆସଲେ ଏକା ମାଛ୍ ମୁସ୍ ରାନ୍ଧୁଛେ। ଯେ ତୁଇ ଗୋଟେ ଆଇଡିଆ କର, କେନ୍ତା କହେବି କେଁ? ସବୁଦିନ ତୋର୍ ଲୋକ୍ ବାକ୍ ମାନକେ ଗୋଟେ ଗୋଟେ କରି, ଗୋଟେ ଗୋଟେ କରି ଡାକ୍, ଖାଲି ଡେଲି ମାଛ୍ ମୁସ୍ ଝାଡୁଥିବା ମାଛ୍ ମୁସ୍। ବୁଦ୍ଧି ଗୋଟେ ଦେଲୁ ଗା ଭାଇ। ଦେଖ ନା, ଏତ ତ ଖେଲି ନା ବୋଲନୁ। ହଁ। କାଲକେ ଠାରୁ ଝାଡ଼ବି ନା ଗା। ଦେଖ ନା ଦାଦା, କାଲକେ ଠାରୁ। ଟୋଟା ପତେ ମାରବି ନା କାଲକେ ଠାରୁ। ଆସୁଛେଁ। ହଁ। କଲ୍ କରିବି? ଭଞ୍ଜାକେ କଲେ ଆସିପାରବେ। ଭଞ୍ଜା କରସି। ହଁ ଭଞ୍ଜା, ଜୁହାର ଜୁହାର। ତମେ ତ ଜାନିଛ ଭଞ୍ଜା, ତମର୍ ନନା ମାମୁ କେତେ ଭଲ୍ ପାଏସନ୍ ତମକେ। ସବ୍ ଜାନୁଛେଁ। ତମର୍ ନନା ରାତିନେ ସୋର୍ କରିଥିଲେ ତମକେ। ତ ତମେ ନି କହେବ ନା ତମର୍ ନନାକେ। ତମେ ଆସ ଏନ୍ତା ଆଜି। ଖୁବ୍ ମନେ ପଡୁଛେ ବୋଲୁଥିଲେ। ଆସଲେ ନି କହେବ ଦେଖ। ଆସ। ହଁ ଭଞ୍ଜା, ହଁ। ଆସ, ହଁ। ହଁ ଭଞ୍ଜା ଆଜି ଆସଲା। ମନେ ହେଇଛେ। ହଲି ଝୁଲି ଚାଲୁଥିସି ସମିଆ ସଂସାରରେ ଇଟା ଚଲନ, ଇଟା ଚଲନ। ଭୋକେ ଶୋଷେ ସୁଖେ ଦୁଃଖେ କଟୁଥିସି ମନୁଷ୍ ଜୀବନ, ମନୁଷ୍ ଜୀବନ। ହଲି ଝୁଲି ଚାଲୁଥିସି ସମିଆ ସଂସାରରେ ଇଟା ଚଲନ, ଇଟା ଚଲନ। ଭୋକେ ଶୋଷେ ସୁଖେ ଦୁଃଖେ କଟୁଥିସି ମନୁଷ୍ ଜୀବନ, ମନୁଷ୍ ଜୀବନ। କମିଆ ମନୁଷ୍ କି କଥା, କମା ଧମା ଭୂତି କୁତିଆ। କମିଆ ମନୁଷ୍ କି କଥା, କମା ଧମା ଭୂତି କୁତିଆ। କର୍ମେ ପଡ଼ଲେ କଦରିଆ ମନୁଷ୍, କର୍ମେ ପଡ଼ଲେ, ଆରେ କର୍ମେ ପଡ଼ଲେ କଦରିଆ ମନୁଷ୍, କର୍ମେ ପଡ଼ଲେ କଦରିଆ ମନୁଷ୍, କାଦୋର୍ ମେରା ଖୁଟା ସଙ୍ଗେ ସମାନ, ସଙ୍ଗେ ସମାନ। ହଲି ଝୁଲି ଚାଲୁଥିସି ସମିଆ ସଂସାରରେ ଇଟା ଚଲନ, ଇଟା ଚଲନ। ଭୁକେ ଶୋଷେ ସୁଖେ ଦୁଃଖେ କଟୁଥିସି ମନୁଷ୍ ଜୀବନ, ମନୁଷ୍ ଜୀବନ। ହଲି ଝୁଲି ଚାଲୁଥିସି ସମିଆ ସଂସାରରେ ଇଟା ଚଲନ, ଇଟା ଚଲନ। ଆରେ ଭୁକେ ଶୋଷେ ସୁଖେ ଦୁଃଖେ କଟୁଥିସି ମନୁଷ୍ ଜୀବନ, ମନୁଷ୍ ଜୀବନ। ଓଏ ହୋ। ମାମୁ ଜୁହାର। ଏ ବାବୁ। ନା, ଜୁହାର। ଜୁହାର। ଏକଲା ଆଇଲୁ କି? ହଏ, ନା, ନା, ଏକଲା ଆସଲି ନା, ମାକେ ଏଟା ପଠେଇ ଦେଇଛ। ଘରେ ତ ଭଲ ଅଛନ୍? ଭଲ ଅଛନ୍ ନାନା। ଆ, ଘରକେ ଆ, ଘରକେ ଆ। ହଏ ହୋ, ଘରେ ଶାଗ୍ ଡାଲ୍ କିଛି ନି ନା। ଭଞ୍ଜା ଗୁଟେ ଆସିଛେ, ତମେ ହେ ଛକ୍ ଆଡ଼େ ଯା ତ, ଆର୍ ସୋୟାବିନ୍ ବଡ଼ି ଆର୍ ଆଲୁ ଦୁଟି ଘେନି ଆନଲେ କେତେ ଭଲ୍ ହେତା। ହଏ, ମୋର୍ ଭଞ୍ଜା ତ ଏତ୍କି ଦିନ ଆସିଛେ, ମିଲ୍ ମେକର୍ ବଡ଼ି ଖାବାର୍ ଲାଗି ଆସିଛେ। କେନ୍ତା ସେ କରମୁ? ହେନ୍ତା ହେଲେ ଯ, ଅଣ୍ଡା ଉଣ୍ଡି ବି ଦୁଇ ଚାରିଟା ଆନବ। ଏଟା ତ ଗଭର୍ନମେଣ୍ଟ ସ୍କୁଲ ହେ, ଅଣ୍ଡା ରାନ୍ଧି କରିଦେବି ବସୁଛି। ଭଞ୍ଜା ଗୁଟେ ଆସିଛେ, ତୋର୍ ବୋଉ କେଁ ବଲବା? ମୋର୍ ପିଲା ଜିତଲା ଯେ ଅଣ୍ଡା ଶାଗ୍ ରାନ୍ଧି କରିଦେଲେ ବଲବା। ଯା ପଇସା ଆନ୍, ଚିକେନ୍ ଆନି ଯିବି। ଚିକେନ୍ ଆନବ ହେନ୍ତା ହେଲେ। ହଁ, ଠିକ୍ ଅଛି, ମୁଇଁ ପଇସା ନେଇକରି ଆଇସି, ତମେ ଥବ। ଯା, କଲେ କଲେ ଯା। ଯା ହୋ, ଆଜ୍ ଚିକେନ୍ ଟିକେ ଖାଇବାକେ ମିଲବା। ଫିର୍ ଭିତରକେ ଯିବାର ବୁଆ। ମୋର୍ ଭଞ୍ଜା ଆସିଛେ। Oh no! ଆସୁ ଆସୁ ପଇସା। ସବ୍ ଜାନୁଛେଁ ମୁଇଁ। କାଁ କରଛି ବୁଆ? ଚିକେନ୍ ବଲ୍ ଦେଲ ତ ମୋର୍ ତୁଣ। ଚିକେନ୍ ବଲ୍ ଦେଲ ତ ଲାଲ୍ ବୁଝି ବୁଆ ମୋର୍। ବୁଆ। ଧର, ହେ ନାଡୁ ଘରକେ ଧାନ୍ କାଟିଗଲା ପଇସା। ହେଦିନ ତାନ୍ ଦାଦା ଆସଲା କି କେତେ ସରଲା, ଆର୍ କେତେ କସି ଯେ। ହେ, ଦେଖ ନା, ଏଟା କାଁ ଗୁଟେ? ହେ, ନି ସେ କପଡ଼ା ଗୁଟେ। ହେ, ଶୁନ୍, ଶୁନ୍, ଦେଖ। 50, 200, 250। ଦୁଇ ଲୋକ୍ ହେଇଯିବା ନା? ହଁ। ହଉ, ଠିକ୍ ଅଛେ, ଯାଉଛେଁ ହେନ୍ତା ହେଲେ। ହଁ, ଠିକ୍ ଅଛେ, ଯା ହେଲେ। କାଇଁ ଗଲୁ ରେ? ଭଞ୍ଜା। ନା, ନା, ତ ବେସର ବାଟି ଯାଇଛନ୍। କେଟା ମାମୁ ଏଟା? ଚିକେନ୍ ଭଞ୍ଜା। ଧର, ଆର୍ ତମେ ହେତ୍କି ଦିନ ଆସିଛ, ମୂଲା ଡାଲ୍ ଖୁଆବି କେଁ? ହେଟା ବି ଅଛି ମାମୁ। ତମ ନନାକେ କହିଦବ ଭଞ୍ଜା, ତମ ନନାକେ ମୁଇଁ ଟିକେ ଆସୁଛେଁ। ଏ ବେଟା, ହଉ ଯୋଡ଼ ଦେ। ଜୟ ହୋ ମୋର୍ ମେଜି ଦେବତା, କୋଟି ଶରଣ ତାକେ। ଏନ୍ତା ମାଛ୍ ମୁସ୍ ସବୁଦିନ ମିଲୁଥାଉ ମକେ। ଚନା ଚୁନି ଖନ୍ ଦେ ଗା, ଛୁଚା ପାଉଚ୍ କେ ଦଉଛୁ ଯେ। ନେଇ ନା ଚନା ପି, ବାହାର ଗାଁକେ ଥରେ ଆସିଛି ଆରୁ ଚନା ମାଗୁଛି। ବେଡ଼ା, ଆଜ୍ ମେଜି ମାଂସ ରାନ୍ଧିଛି ଗା, ହେଥିର୍ ଲାଗି ପିଏସି ବେଲି। ଧର୍ ତୋର୍ ପଇସା। ଚାକନା ଖନ୍ ଦେ ବୋଲେ ତ ଦେବାର୍ ନାଇଁ, ଛୁଚାଟା କି। ବାର କାଲ୍ ଦିନେ ଆସୁଛି ବଲସି। ତୋର୍ କୋଟି ପିଇ ପିଇ ଯିବି ରେ। ବାଃ! ଏନ୍ତା ମଦ ଆନିଛୁ ଗା। ଯେତେ ହରବର ହେଲେ ହେଲେ କାମ୍ କବାର୍ ସରୁଛି ତାକେ। ମୋର୍ ଭଞ୍ଜା ଭୁକେଇ ଗଲା। ଆ ବାପା, ଖାଇ ଖୁଆ। ଆ ଭଞ୍ଜା, ଖାଇ। ଦେଖ ଭଞ୍ଜା, ତମ ନନା କେନ୍ତା ରାନ୍ଧିଛେ, ଖେଇ ଦେଖ, ଷ୍ଟାର୍ଟ କର। ଭଲ୍ ଲାଗୁଛେ ମାମୁଁ। ଠିକ୍ ଅଛେ ନା, ଖାଇବାକେ ମିଲୁଛି ମତେ ବି। ପିଲା ବିଦେଶୀ ବୁଦ୍ଧି ଗୋଟେ ଦେଲା ଗା, ଯେତେବେଲେ ଚାହିଁବି ହେତ୍କି ବେଲେ ମାଂସ ଖାଇ ପାରୁଛେଁ ମୁଇଁ। ବାଃ, କାଲି ମାଂସ ଖାଇଲାଟା ତତ୍ ଝାଡ଼ର ବସି। କହରେ ପାଏନ୍ ବୋତଲ ଗୋଟେ ଥ। 2 ଦିନ ମାଂସ ଖାଇକି କେନ୍ତା ଲାଗଲା ନା। ଆଜି ମାଛ୍ ଖାଇବାକେ ଇଚ୍ଛା ହଉଛେ, ମାଛ୍ ଖାଇବି ନା ଆଜ୍। କାହାକେ ଫୋନ୍ ଲଗାବି? ଶଲା ଆମର୍ ଶ୍ୱଶୁରକେ ଲଗାସି, ସେ ତ ଆବାର୍ ନାଇଁ, ତାକେ ଡାକବି ନା। ଶୂନ ନମ୍ବର, ହଁ, ମିଲଲା। ଆସ। ହଁ, ମାମୁଁ ନମସ୍କାର। କେନ୍ତା ମାମୁଁ, ବନେ ଅଛ କେଁ ଗୋ? ହଏ, ଫୋନ୍ କଲି ବେଲେ ତମର୍ ଟୁକି ଟିକେ ରାତିନେ ତମକେ ମନେ ପକଉଥିଲେ କିନି। ତ ମକେ ଟିକେ କାନ୍ଦୁଥିଲେ ମନେ ପକେଇ ପକେଇ ଯେ। ମୁଇଁ କେଁ ହେଲା କାନ୍ଦୁଛ ବେଲାକେ ବୋଲଛ ଯେ, ନାଇଁ, ମୋର୍ ବାପାକେ ମନେ ପଡ଼ୁଛେ ବେଲେ ମୁଇଁ ବେଲି, ହେ ବେଡ଼ି ମନେ ପକଉଛ ଯେ, ସେମାନେ କେନ୍ଟି ଯାଇଛନ୍ ନି, ଆଜ୍ ନି ହେଲେ କାଲ୍କେ ଆସବେ, ଡାକଲି। ତ ମୁଇଁ ତମକେ କହୁଛେଁ ନା, ନି କହେବ ନା, ତମେ ଆମର୍ ଘରକେ ଆସ, ନି କହେବ ନା ଯେ ମୁଇଁ କହିଛେଁ ବୋଲିକରି, ହେଲା। ହଏ ମାମୁଁ, ଘରକେ ଆସ ବୋଲଛେଁ। ବିଚାରି ଖୁବ୍ ମନ୍ ଦୁଃଖ କଲେ, ମକେ ଟିକେ ଭଲ୍ ନି ଲାଗେ ହୋ। ଠିକ୍ ଅଛେ ମାମୁଁ। ଯା ହୋ, ଆଜିର୍ କାମ୍ ସରିଗଲା ଝାଡ଼ା ବସି ବସି। ଜେସି। କାଇଁ ଗଲା ରେ ମେଜି? ଜାନେ ଯୋ। ଶୋଇସି ମୁଇଁ। ଚନ୍ଦ୍ରସେନା ମାଇ ନେ କି ଗାଇ, ଟୁକେଲ୍ ନେ କି ପିଲା ନେ। ଆରେ ମୁଇଁ ଗୁଟେ ମଧ୍ୟମ ପୁରୁଷ। ଦେଖ, ବନେ କର ଦେଖ। ରାଧା ଦୂତୀ ଆର୍ ବାଇରୀ ମାନକେ ବନେ କର ଦେଖ। ହେ ମାନକର୍ ପଛେ ପଛେ ହେଲେ ଯାଇଥୁ ବୋଲେ ଗୁଟେ କାମ୍ ଦେତା। ପେଟ୍ ପୁରି କର ଖଉଛେ ଆର୍ ଖାଲି ଶୋଇଛେ। ଦେଖ, ବନେ କର ଦେଖ, ଆର୍ ଚିରି ଚିରି ଦେଖ। ହେଟା ତ ଦେଖି ଦେଖି ତୋର୍ ଦିନ ଯିବା ନା। କିଏ ନା ଦେଖ ନା, ଦେଖିଛେ ରେ ମା। ଦେଖ। ବାପା। ହଁ ମା। ହଁ, ନମସ୍କାର। ହଁ, ଭଲେ ଥାବ। ବାପା, ତମେ ଏକଲା ଆସଲ ଯେ, ମାକେ ବି ଟିକେ ଆନିକି ନାଇଁ ଆସିତ କେନ୍ତା? ନାଇଁ ରେ ମା, ଏବେ ତ ଧାନ କଟା କୁଟି ଚାଲିଛେ, ସେଥିର୍ ପାଇଁ ତୋର୍ ମାକେ ନାଇଁ ଆନି ନା, ମୁଇଁ ତୋକେ ଦେଖବା ପାଇଁ ମୁଇଁ ଚାଲି ଆସିଲି। ହଁ, ହଁ, ଠିକ୍ ଅଛେ, ଆସ ତାହେଲେ ଘରକେ ଆସ। ହଉ ରେ ମା, ଏଟା ଧର। ଶୁନ ନୁ, ଆମ ବାପା ଆଇଛନ୍, କେନ୍ତା କରମୁ? କେନ୍ତା କରମୁ? ଯେନ୍ତା ଲୋକମାନେ ଆସଲେ କରସୁଁ, ହେନ୍ତା କରମୁ। ଘରେ ଯେତେ ଟଙ୍କା ପଇସା ତ ଥିଲା, ସବୁ ସରିଗଲା, ଲୋକ୍ ବାକ୍ ଆସି ଆସି। ସରିଗଲା ବେଲେ ହେବା କେଁ? ବୁଆ ଗୁଟେ ଆସିଛେ ନିଜର୍, ଆରୁ ତମେ ସରିଗଲା ବେଲେ ହେବା କେଁ? ମାଂସ ନି କରି ପାରଲେ କେଁ ହେଲାନି? ମାଛ୍ ଅଧା କେଜି ତ ଘିନି କରି ଆନି ପାରମୁ। ମାଛ୍ ତ ଶସ୍ତା ଅଛେ, ପଇସା ଦେ। ମୁଇଁ କାଁ ବୋଲୁଥିଲି କି, ଆମ ବୁଆଏ ମାଛ୍ ମୁଛ୍ ଟିକେ ନେଇ କରିଦେଲେ ବି ମନ୍ ଦୁଃଖ ନେଇ କରି ନା। ହେନ୍ତା ବି ସେମାନକେ କଞ୍ଚା ଶାଗ୍ ଡାଲ୍ ବନେ ଲାଗ୍ସି। କୁବି ନିଅ, କୁବି, ମୂଲା, ଭାଜି। ଦେଖ ହୋ, ଶାଗ୍ ଡାଲ୍ ନା ନୁନୁ, ଶାଗ୍ ବାଲା ଆସଲା ନା। ଏ, ଶାଗ୍ ବାଲା। ଶାଗ୍ ବାଲା ବୋଲଛି। ହେଦିନ ଆମର୍ ଦେଢ଼ଶଲେ ଆରୁ ଆମର୍ ଭଞ୍ଜା ଆସିଥିଲେ ଯେ ହେଦିନ ତୁଇ ମାଛ୍ ମୁଛ୍ କରିଛୁ, ଆଜ୍ ତୋର୍ ନିଜର୍ ପହେଲା ବୁଆ ଗୁଟେ ଆସିଛେ ଆର୍ ତୁଇ ଶାଗ୍ ଘିନବୁ, କଞ୍ଚା ଶାଗ୍ ଡାଲ୍। ଆନ୍ ପଇସା ଦେ। ପଇସା ଦୁଟେ ବି ରଖିଥିଲି ଯେ, ଚେରେ ଉଡ଼ଲା ଭଲିଆ ଉଡ଼ି ଯାଉଛେ। ଥବ, ମୁଇଁ ଆଇସି, ଖାଲି ମାଛ୍ ମୁଛ୍, ମାଛ୍ ମୁଛ୍ ନାଚି। ଯା ହୋ, ଆଜି ମାଛ୍ ଖାଇବାର୍ ଯୋଗ ଅଛେ। ନାଇଁ, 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 ନାଇଁ। ଇ ଶାଗ୍ ଡାଲ୍ ବାଲା କିଛି ଗୁଟେ କରବାର୍ ପଡ଼ବା। ଇ ମୋର୍ ମାଛ୍ ଖାଇବାଟାକେ ଛଡ଼େଇ ଦେଇଥିଲା ନା। ହେନ୍ତା ହେନ୍ତା ଯଦି ଶାଗ୍ ଡାଲ୍, କଞ୍ଚା ଶାଗ୍ ଡାଲ୍ ଦି ବସବା ବେଲେ ତ ମୋର୍ ଖାଇବାଟା ଅସୁବିଧା ହେଇଯିବା। ନାଇଁ, ନାଇଁ, ନାଇଁ। କିଛି ତ କରବାର୍ ପଡ଼ବା। ଧର୍ ପଇସା। ଟଙ୍କା 200 ରଖିଥିଲି ସେ କି ନେଇ ସେ ଯେ, ଖାଲି ପଇସା, ପଇସା, ପଇସା। ହେ ଦେ, ଅଧା କିଲୋ ଆନବ, ଆର୍ ବାକି ପଇସା ଫିରେଇ ଆନବ, ଜାନଲ ତ, ନାଟ କରବାଟା ନେଇସି। ହଏ ଗା, ଯା, ଖେଇଦେଲା ପରେ ହଉଛୁ ଯେ, ତୋର୍ ପଇସା ଫିରେଇ ଆନିଦେବି, ଯା, ମସଲା ବାଟବୁ, ଯା। ହଁ, କାଇଁ ଯାଇଥିଲୁ ଦାଦା? ମାଛ୍ ଦୁରେ ଆନି ଯାଇଥିଲି ଭାଇ। ମାଛ୍ ଆନି ଯାଇଥିଲୁ? ତୋର୍ ଆଁଠୁ ନା କପାଲ ମାରନ୍ ସେ। ଦେଖଲୁ, ମୋର୍ ପ୍ଲାନିଂ କେନ୍ତା କାମ ଦେଲା? ତୋର୍ ବୁଦ୍ଧି ଗୁଟେ ଦେଲୁ ଭାଇ। ଛାଡ଼ ନା, ଗାଗର ମୁଡ୍ ବିଶ୍ରାମ ନି ମାରବା ପତେ, ସବୁଦିନ ଖାଲି ମାଛ୍ ଆର୍ ମୁଛ୍ ଝାଡୁଛନ୍। ତୋର୍ ବୁଦ୍ଧି ବନେ କାମ ଦଉଛି ନା, ହେଲେ। କେନ୍ତା ସେ ହେଲା ଦାଦା? ଠିକ୍ ଅଛି ନା ଭାଇ, ତୋର୍ ପ୍ଲାନ୍ ଗୁଟେ ଦେଲୁ ଯେ ମକେ। ହଁ, ହଁ। ମୁଇଁ ଡେଲି ମାଛ୍ ମୁଛ୍ ମାରୁଛେ ନା ହୋ। ବାକି କେଁ କରବୁ? ଇ ଶାଗ୍ ଡାଲ୍ ବାଲା ଗୁଟେ ଆସୁଛେ ଆରୁ ଶାଗ୍ ନିଅ, ଡାଲ୍ ନିଅ, ଯେନ୍ଟା ଫେଟା କହୁଛେ ଯେ, ଘର୍ ମେ ଜି ଇ ଶାଗ୍ ଡାଲ୍ ଘିନି ବସବା ବେଲେ, ମକେ ଆର୍ ଏମିତି ମାଛ୍ ମୁଛ୍ ମିଲବା ତାଇ ଖାବାକେ? ନି ମିଲେ ନା ଭାଇ, ଇ ମୋର୍ ଇ ଗାଗର୍ ଶୁଖି ଯିବା ନା। ତ କେନ୍ତା କରବି କହ, ମୋର୍ ମୁଡ୍ ଖରାପ୍ ହେଇଗଲା ନା। ତୁଇ ଚିନ୍ତା କରସୁ ଦାଦା, ତୋର୍ ମାଛ୍ ମୁଛ୍ ଖାଇବା ଲାଗି ପ୍ଲାନିଂ କିଏ ବତାଲା? ମୁଇଁ। ହଏ। ଏବେ ହେ ଶାଗ୍ ଡାଲ୍ ବାଲାର ବି କେନ୍ତା କରି ତାକେ ଭଗାମୁ, ସେ ଆଇଡିଆ ବି ମୁଇଁ ବତଉଛେଁ। ଇଟା ତ ଟେକ୍ନୋଲୋଜିର ଜମାନା, ତୁଇ ଡରୁଛୁ କାଁ କରି? ମୋବାଇଲ ବାହାର କର, ଆଣିଛୁ ତ? ଆଣିଛେ ଭାଇ। ବାହାର କର, ବାହାର କର। ବାହାର କରୁଛେ। ଏଇ ରେକର୍ଡିଂ ଅନ୍ କର। ରେକର୍ଡିଂ ନେ କେନ୍ତା ହେବା ଜାନସୁ? ଶାଗ୍ ଡାଲ୍ ବାଲା ଆସୁଛେ, ଡାଲ୍ ନିଅ, ଭାଜି ନିଅ, କୁବି ନିଅ ବୋଲିକରି କହୁଛେ ନି କେଁ? ହୁଁ। ତୁଇ ହେଟା ରେକର୍ଡିଂ କର। ଶାଗ୍ ଡାଲ୍ ବାଲା ଯେନ୍ତା କହିସି ହେନ୍ତା ମୁଇଁ କହିବି। ରେକର୍ଡିଂ କରବୁ। ତାରପରେ ଘରେ ତୋର୍ ମାଏଜି ଆମର୍ ବୋଉ ସେ ଶାଗ୍ ଅଛେ କେଁ ବୋଲି ପଚାରବା। ହଇ। ହେଟାକେ କେଁ କରମୁ କି ମୁଇଁ ନେଇ ନା, ନେଇ ନା, ନେଇ ନା ବୋଲି ରେକର୍ଡିଂ କରିଦେମୁ। ଏ ଭାଇ, କେଁ ବୁଦ୍ଧି ନେଇ ଦଉଛୁ ରେ ଭାଇ। ଅନ୍ କର, ଅନ୍ କର। ମାନି ଗଲି ରେ ଭାଇ। ଆରେ, ତୋର୍ ମାଛ୍। ଇ ବିସେନ୍ କେ ଆର୍ ଘରକେ ଆନବ ତାକେ। ହେଟାକେ ବାହାରେ ରଖ, ମୁଇଁ ବାସି ନାଇଁ ବି। ହେଁ ହୋ, ଖାଇଲ ପିଇଲ ଆର୍ ଶୋଇଛ ଯେ। ଉଠ, ଉଠ, ଉଠ। ବେଲା ହେଲା ନା, ବାପା ଯିବି ନା ବୋଲିକିନା କହୁଛେ। ବନେ ନା, ବନେ, ଯା। ମୁଇଁ କାଁ ବୋଲୁଥିଲି କି, ସେନେ ଛାଡ଼ି ନି ଦେ ତ ବସ୍ ଷ୍ଟାଣ୍ଡ ତକ୍ ବୋଇଲେ ମନେ ହେତା। ନାଇଁ ଯିବାର ନା, ତୁଇ ଯା ନା। ଛାଡ଼ି ନା। ଚାଲ୍ ଗୋ ବାପା, ଚାଲ୍। ମୁଇଁ ଛାଡ଼ି ନେବି ତୋକେ, ଚାଲ୍। ଜେସି ତ, ଏଇ ତ ଗଲା ନା। ଆଉ ଏଟା ଗୋଟେ କାମ୍ ନେ ଏବେ ଆସ୍ବା ମୋର୍। ମୁଇଁ ଇତାର୍ ଦ୍ୱାରା ସବୁ କିଛି କରବି। ଚାର୍ଜ ଅଛି କେନ୍ ଯେ ଦେଖସି। The Bluetooth device is ready to pair. କେନ୍ତା ବାଜୁଛେ ଟିକେ ଟ୍ରାଏଲ୍ କର୍ମା। ମୂଲା ନିଅ, କୁନ୍ଦ୍ରୁ ନିଅ, ପଟଲ ନିଅ ଗୋ ମା, ଦେଖ। ମାନେ ବାଜୁଛେ, ଓରିଜିନାଲ ନା ପୁରା। ମୋର୍ ମେଜି ସେ, ପରା ଲୋକ୍ ତ ନି ଜାନେ ନା। ଠିକ୍ ଅଛି। ଯେ ସେଟାକେ ରଖ, ଆଉ ଘିନ୍ ଲଗୁ। ଗଛେ ବାନ୍ଧବି ଇଟା। ଏ ମାଲଚା, ତୁଇ କହେବୁ ନି, ତୁଇ କହେଲି ବୋଲେ ତୋର ରକ୍ତି ଭଜା କରି ଖାଇଦେବି, ବୁଝଲୁ? ଯା ହୋ, ଆଜି ବ୍ଲୁଟୁଥ୍ ବକ୍ସ ଲଗାବା କାମ ଗୁଟେ ସରଲା। କାଲକେ ଦେଖମା ମେଜିକ୍ କେନ୍ତା କରି ଶାଗ୍ ଡାଲ୍ ଘିନବା ଯେ। ହଁ, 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 ଆସ, ଆସ। ହଁ, ଠିକ୍ ଅଛେ ମାମୁଁ। କିଏ ଫୋନ୍ କରିଥିଲା ହୋ? ହେ, ମୋର୍ ମାମୁଁ ହେ, ଆସୁଛନ୍। କାଁ ବୋଇଲ? ଆମର୍ ମାମୁଁ ଆସୁଛନ୍। କେଁ ଶନି ହେଲା ନା? ଘର ଦ୍ୱାର ଚଲାବାକେ ମୁସ୍କିଲ ହେଲା ନା? ଆର୍ ଲୋକ୍ ବାକ୍, ଲୋକ୍ ବାକ୍। ଆଜି ଯେନ୍ ବି ଆସନ୍ ନା, କୁବିଡ଼ା ଲେଖା ଧୁକାବି ନା। ମୋର୍ ନିଜର୍ ମାମୁଁ ହେ। ଯେ କୁବି ଡାଲି ଖାଇବା ନା? କୁବି ଡାଲି ଖାବାର୍ ଲାଗି ଆସିଛି କେଁ? ଅଣ୍ଡା ଉଣ୍ଡି ବି ଆନ୍। ଯିଏ ବି ଆସୁ, କୁବି ଡାଲ ଆର୍ ପେଜ୍ ଏକା ଢୁକାବି। ନାଇଁ ଖେ। ଦରକାର ନାଇଁ, ଯେନ୍ତା ହେଲେ ବି ଆଜି ଶାଗ୍ ଡାଲ ରାନ୍ଧବି। ଶାଗ୍ ବାଲା ଆସୁ। କୁବି ନିଅ, ଭାଜି ନିଅ, ଶାଗ୍ ଡାଲ ବାଲା ମୂଲା ନିଅ, କୁନ୍ଦ୍ରୁ ନିଅ, ପୋଟଲ ନିଅ ଗୋ ମା। ମୁଇଁ ଡାକୁଛେ ଶାଗ୍ ବାଲାକେ। ଜଲଦି ସରିଯିବା। ଏ କୁବି ବାଲା। ମୂଲା ନିଅ, କୁନ୍ଦ୍ରୁ ନିଅ, ପୋଟଲ ନିଅ ଗୋ। ତମେ ଇନ ରହିକିନା ରଡୁଛ ଯେ ହେ ଶାଗ୍ ବାଲା ଶୁନୁଛେ କେ? ପାଖେ ଯାଇକିନା ଡାକି ଆନଲେ ନାଇଁ ହୁଏ? ଦେଖ, ଶୁନବା ଦେଖ। ଏ ଶାଗ୍ ବାଲା, ପୋଟଲ ଆନିଛୁ କେଁ? ନାଇଁ ନା ଗୋ। ଦେଖ, ଶାଗ୍ ସରିଗଲା ନା ବୋଲଛି। ନାଇଁ ନା ଗୋ ମା, ଏବେ ତ ସରିଗଲା। କୁବି ଅଛେ, ପୋଟଲ ଅଛେ ବୋଲିକିରି କହୁଛେ, ଡାକବାକେ ହଁ ହଁ କରୁଛେ, ଅଛେ ଅଛେ ବୋଲିକିରି କହୁଛେ, ଆର୍ ନାଇଁ ଆଇବାର୍ ନା, ଯାଇସି ତ ଛନେ। ଇ ମେଜି ବୁଢ଼ା ବା କାଇଁ ଗଲା ଭାବୁଛି? ଶାଗ୍ ବାଲା କାଇଁ ମରିଗଲା ଯେ? ଲୋକେ ପଚାରଲେ ତ ନି ଆସବା ବୋଲି ନା କହୁଛନ୍ ପଡ଼ାର ଲୋକ୍। କେ ଜାଣେ କେନେ ମରିଗଲା ଯେ। କାଣା ଶୁନି ହଉଛେ କି ତମକେ? ଶୁନି ହଉଛେ? ସଁ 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 କରୁଛେ। ମୁଇଁ ତ ନି ଶୁନି ପାରବା। ହଉଛେ। କେ ଜାଣେ କେନ୍ କୁତି ଯେ ବୁଆ। କେନ୍ ବାଟେ ଯେ। ଗଲା ମୋର୍ ଲାଷ୍ଟ। ହେ ବେ, ହିନସ୍ତିଆ କୁକୁର ମୁହାଁ। ଏଟା ତୋର୍ ଭୁରକୁଟି। ମାଛ୍ ମୁସ୍ ଖାଇମି ବୋଲି କରି ତୁଇ ବକ୍ସ ବଜଉଛୁ, ସାଉଣ୍ଡ ବକ୍ସ ବଜଉଛୁ ନେ? ତୁଇ ବି ତୁମି ଭାବେ, ଇ ଲୋକ୍ ବାକ୍ ଦିନକେ ଦିନ, ଦିନକେ ଦିନ କେନ୍ତିଟା ଢୁକୁଛନ୍ ବୋଲି। ତୋର୍ ମୁହେଁ ଲାଜ୍ ସରମ୍ ଥିତା ବେଲେ ହେନ୍ତି ନି ହେତୁ ନା, ଜାନଲୁ? ଖଣେ ତ ଲାଜ୍ ସରମ୍ କରତୁ। ଇ ଲୋକର୍ ଘରକେ ଭୁତି ଯାଉଛ, କୁତିଆ ଯାଉଛ, ତୋର୍ ଫୁଟଲା କିନା ନି ଦିଶବାର୍। ବସି ବସି ଖାଉଛେ ଆର୍ ଇ ମାଛ ମାଂସ ଖାଇବି ବୋଲି କରି ଇ ସାଉଣ୍ଡ ବକ୍ସ ଚଲଉଛେ। ଖଣେ ତ ସରମ୍ କରତୁ। ଇ ଲୋକର୍ ଘର୍ ଘରକେ ଦେଖୁଛୁ କି ନି? ଲୋକର୍ ପରିବାରକେ ଦେଖୁଛୁ କି ନି? ଇ ଭୁତି କୁତିଆ କରି ମୁଇଁ ଉଠଛେ ଯେ, କେ ମୋର୍ ଗୁଟେ ଲୋକର୍ ଲାଗି ଖାଇବା ଲାଗି, କି ସବକର୍ ଲାଗି ଆନୁଛେ, ଆମର୍ ଘର୍ ଚଲବା ବୋଲି। ତୋର୍ ମୁଡ଼େ କେ ମସଲା ନିଁ କେ, କି ନି ଚଲବାର୍ ତୁଇ? ହିନସ୍ତିଆ କଲିଆ ମୁଆଁ ଘୁସରା ଥତରା। କୁକୁର, ଧର୍, ନେ, ତୋର୍ ସାଙ୍ଗ, ନେ, ଆସ, ନେ, ନେ। ଦେଖଲୁ, ନିର୍ଲଜ୍ଜିଆ ମାନଙ୍କର ଭଲିଆ ଏବେ ବି ଠିଆ ଉଠିଛୁ ଯେ। ଉଚକି ଉଚକା ହେଲେ ହେଇଯାଇତୁ। ଖଣେ ଲାଜ୍ ସରମ୍ ଥିବା ଲୋକ୍ ହେନ୍ତି ନି ହୁଏ, ଜାନଲୁ? ସବୁଦିନ, ସବୁଦିନ। ଯା, ମର୍। ଏ ବୁଆ। ହସି ହସି ଦେଲେ ଗୋ ମନ ଛନ ଛନ।